ହେଲୋ, ହାଏ, ଜୟ ମା ସମଲେଇ and happy Dussehra to all of you. So, ଦେଖ, ଆଜି ଆମେ କୁଚିଣ୍ଡା ନି ଦଶହରା ଦେଖି ଆସିଛୁଁ। ଆଉ ଇଟା କୁଚିଣ୍ଡା ଏ, ଚାଲ ଦେଖମା। ସୋ ଦେଖ, ଇନେ ନଡ଼ିଆ ଇଟା ଘିନା ହେଇଛେ। ଚାଲ ମନ୍ଦିର ଢୁକମା। ଦୁର୍ଗା, ମାନେ ମନ୍ଦିର ଛକର ଦୁର୍ଗା ମୂର୍ତ୍ତି। ଦେଖ ତ, ଦର୍ଶନ କରି ସାରଲା ବାଦ ଇଟା ଚାଲ ଭିତରକେ ଯିମା। ଆଉ ଦେଖମା କେନ୍ତା କେତେ ଲୋକ୍ ହେଇଛନ୍। 24 ତାରିଖ ଇଟା ଦେଖ, ଇଟା ପଲେଇ ଆସ୍ଲୁ ଆମେ ବସ୍ ଷ୍ଟାଣ୍ଡର ମନ୍ଦିର। ଗୁଟେ ଆସ୍ଲୁ ପଞ୍ଚମୁଖୀ ଛକର ମନ୍ଦିର ବନ୍ଦ ଥିଲା, ଭୋକ୍ ଲଗାଉଥିଲା। ତାପରେ ଇଟା ଆମେ ଆସ୍ଲୁ ବସ୍ ଷ୍ଟାଣ୍ଡ। ତ ଏନେ ଟିକେ ଭିଡ଼ ଭାଡ଼। ବସ୍ ଷ୍ଟାଣ୍ଡର ବି ଦୁର୍ଗା ମନ୍ଦିରରେ, ମାନେ ଗେଟ୍ ବନ୍ଦ କରାହେଇଥିଲା। ସାୟଦ୍ ଭୋଗ ଲାଗୁଥିଲା ଆଉ କିଛି ପୂଜା ପାଠ ଚାଲିଥିଲା, ତ ଆଗକେ ଗଲୁ, କିଛି ଦେଖଲୁ। ତ ଇନେ ଦେଖ, ମାଟିରେ ବନା ହେଇଛେ କେତେ ସୁନ୍ଦର ସୁନ୍ଦର। ୱାଓ, ଗରିଆ ଦେଖ, ମାଟିରେ ବନା ହେଇଛେ ପୁରା, ମାନେ ଯେନ୍ତା ଲାଗୁଛେ କଂସାର ଏ ଲେଖେ। ବାକି କେତେ ସୁନ୍ଦର ସୁନ୍ଦର ମାଟିର ଇନେ ବନା ହେଇଥିଲା ଆଉ ବହୁତ ଭଲ୍ ଲାଗଲା। ଆମେ ତ ଦୁଇଟା କି ତିନିଟା ଘିନଲୁ କଲସ୍। ତାର୍ ବାଦ୍ ଇଟା ଦେଖ, ଇଟାକେ ଦେଖଲେ ମତେ ମୋର୍ ଛୁଆ ଦିନର୍ କଥା ୟାଦ୍ ଆଏସି। ମୁଇଁ ହେଟା ଗୁଟେ ଧରି ଉରି ମାନେ ଗାଡ଼ିରେ ଗଲେ କେନ୍ତା ଫିର୍ ଫିରି ଉଡୁଥିସି ହାୱା ଆସ୍ଲେ। ତ ଇଟା ଭଲ୍ ଲାଗ୍ସି। ଦେଖ, ମାନେ ଟିକେ ୟାଦ୍ ଆସି ଛୁଆ ଦିନର୍ କଥା। ଇନ ଦେଖ, କେତେ ସୁନ୍ଦର ସୁନ୍ଦର ୱାଚ୍ ମାନେ ଅଛି, ପର୍ସ ମାନେ ଅଛି। ଆଉ ଇନେ ସେ ମହାତ୍ମା ଗାନ୍ଧୀର ମାନେ ଷ୍ଟାଚ୍ୟୁ ଟେ ଅଛେ। ତ ଇଟା ଆମେ ଅଛୁ ମହାତ୍ମା ଗାନ୍ଧୀର ଷ୍ଟାଚ୍ୟୁର ସାମ୍ନାରେ। ଆଉ ଇନେ ଯିଏ ଜାଣା ପାରଲା ଘିନୁଛନ୍। ଆଉ ଇନେ ଦେଖ, ଇଟା ଦେଖ, ମହାତ୍ମା ଗାନ୍ଧୀର ଷ୍ଟାଚ୍ୟୁ ସାମ୍ନାରେ ଇଟା ଦୁକାନ ଲାଗିଛେ। ତ ଦେଖ, କିଏ କିଏ ଆସିଛ କୁଚିଣ୍ଡା, ଆଉ ଟିକେ କମେଣ୍ଟରେ ବତାବ, ଆଉ କୁଚିଣ୍ଡାର ଦଶହରା କେନ୍ତା ଲାଗ୍ସି ଯେ। ତ ଚାଲ ଆମେ ଆଗକେ ଯିମା ଆଉ ପ୍ରୋଗ୍ରାମ ଦେଖମା। ପ୍ରୋଗ୍ରାମ ବହୁତ ଭଲ୍ ଥିଲା। ଆଉ ଏବେ ଆମେ ଇଟା ଆଗକେ ପଲେଇ ଆସ୍ଲୁନ, ଆଉ ଘରକେ ଯିବାର୍ ଲାଗି ବାହାରୁଛୁଁ। ବାକି ଫିର୍ ବି ରାସ୍ତାରେ ଇନେ ଦୁକାନ ମାନେ ବସିଛି, ତ ସେନେ ଦୁକାନରେ କିଛି କିଛି ଘିନତିଲ୍, ଘିନତିଲ୍, ଘିନତିଲ୍ ଆସୁଛନ୍, ଯେ ଯେନ୍ତା ଜାଣା ଘିନୁଛନ୍। ମୁଇଁ ତୋର୍ ଭାଇ କିଛି ନି ଘିନି। ଆଉ ଚାଲ ଏବେ ଘରକେ ଯିମା। I Hope କି ସବକୁ କୁଚିଣ୍ଡାର ଦଶହରା ଭଲ୍ ଲାଗୁଥିବା, ଆଉ କିଏ କିଏ ଆସିଛ ହେଲେ କମେଣ୍ଟ କରବ। Bye bye.